ହାଏ ସାଙ୍ଗମାନେ, ଜୟ ଜଗନ୍ନାଥ। ମୁଁ ଆପଣଙ୍କର ସମ୍ରାଟ ଦାଦା। ତ ସାଙ୍ଗମାନେ, ଚାଲ, ମୁଇଁ ତ ଭାଲୁ ମେତି ଦେଖା ଯାଉଛେଁ ନା, ଦାଢ଼ିକା ଛାଡ଼ି ଦେଇଛେଁ ଯେ କି ପାଇଁ ମୁଇଁ ଆଜି ଭାଲୁ ତୁମକେ ଦେଖେଇବି ବୋଲି ଆସିଛେଁ। ସାଙ୍ଗମାନେ, ଭାଲୁ ଦେଖିକରି ଡରବ ନାଇଁ। ତ ଚାଲ, ଭାଲୁ ସାଙ୍ଗେ କଥା ହେଇକରି ବି ଟିକେ ଦେଖେଇବି, କି ପାଇଁ ପଚାରିବା ଭାଲୁଟାକେ ଯେ ଖାଇଛି କି ନାଇଁ। ଚାଲ। हमको सिखा रिया है। अभी मजा आएगा ना भिड़ू। बिल्कुल रिस्क ତ ଦେଖଲ ନା ସାଙ୍ଗମାନେ ଭାଲୁ, ତ ପଚାରିବା ଚାଲ। ଏ ଭାଲୁ, ଭାଲୁ, ଭାତ ଖାଇଛୁ ନା ନାଇଁ? ଦେଖୁଛ ଭାଲୁ ସାଙ୍ଗମାନେ? ତ ସାଙ୍ଗମାନେ, ଭାଲୁ ଦେଖଲ, ତ ଆଉ କି ଦେଖବ କୁହ? ଆଚ୍ଛା ଚାଲ, ମୁଇଁ ବାଘ ଦେଖେଇଦେବି ତୁମକେ, ହେଲା। ଯାଉଛେଁ ବାଘ ପାଖକେ, ଆଉ ବାଘକେ ବି ପଚାରିବା ଖାଇଛି କି ନାଇଁ, ହେଲା। କେନ୍ ଦିନରୁ ତ ବସିଛି, ବସିଛି, ମୁଇଁ ଦେଖୁଛେଁ, ଖାଉଛି କି ନାଇଁ ମୁଇଁ ଜାଣି ନାଇଁ। ତ ଚାଲ, ବାଘଟାକେ ବି ପଚାରିବା। ଭାଲୁ ତ ଖାଇ ନାଇଁ, ଛାଡ଼, ଚୁପ୍ କରି ବସିଛି। ତ ଇନା ପଚାରିବା ବାଘଟାକେ, ଚାଲ। ତ ସାଙ୍ଗମାନେ, ଇନା କେନ୍ଠି ପହଞ୍ଚିଛେଁ କୁହ ନା? ବାଘ ଦେଖବ ପୁରା, ତ ବାଘ ଦେଖଉଛେଁ, ଦେଖ। ଦେଖୁଛ କେତେ ବଡ଼ ବାଘଟା ବସିଛି। ମକେ ତ ଡର ନାଇଁ ଲାଗେ, ତୁମକେ ଡର ଲାଗିବା କି ନାଇଁ ମୁଇଁ ଜାଣି ନାଇଁ ସାଙ୍ଗମାନେ। ଦେଖ, ଦେଖୁଛ ନା? ଆଚ୍ଛା, ପଚାର ଏନା। ଏ ବାଘ, ବାଘ, ଭାତ ଖାଇଛ? ନାଇଁ ଖାଇ। କେଁ କାଳରୁ ପଡ଼ିକରି ଏମିତି ନି ମାନେ ଷ୍ଟାଚୁ ହେଇକରି ଅଛି ଆଉ, ଜମା ଖାଇ ନାଇଁ। ତ ସାଙ୍ଗମାନେ ଦେଖଲ, ଭାଲୁ ଦେଖବି ବୋଲଲ, ଭାଲୁ ଦେଖେଇଦେଲି, ବାଘ ଦେଖେଇଦେଲି। ଆଉ ମୁଇଁ ତ ଭାଲୁ ମେତି ଦେଖା ଯାଉଛେ, କାଟି ନାଇଁ, ଦାଢ଼ି ଦୁଡ଼ାକା କାଟବା। ଆଜି ତ ରବିବାର ଥିଲା, କାଟି ନାଇଁ ପାରଲି। ଚାଲ, ଟାଇମ୍ ସରିଗଲା, ଦେଖବା ଟାଇମ୍ ଦେଖିକରି କାଟବା ଚୁଟି ଚୁଟା ସବୁ ଆଉ। ତ ଚାଲ ସାଙ୍ଗମାନେ, ରହିଲି, ଜୟ ଜଗନ୍ନାଥ। ସମସ୍ତେ ଏଇଭଳିଆ ମୋର ଭିଡ଼ିଓକୁ ଦେଖୁଥିବ, ଲାଇକ୍ କରୁଥିବ, କମେଣ୍ଟ କରୁଥିବ, ସେୟାର କରୁଥିବ। ଆପଣମାନଙ୍କର ଆଶୀର୍ବାଦ ପାଇଲେ ନିହାତି ମୁଇଁ ଆହୁରି ଏଇଭଳିଆ ଯାହା ବି ହଉ ଟିକେ ଟିକେ ତ ବନେଇ କରି ଛାଡ଼ି ପାରବି ନା। ସମସ୍ତଙ୍କୁ ତ ହସେଇ ପାରବି ନାଇଁ, ଟିକେ ଟିକେ ହସେଇବି, ବେଶୀ ନାଇଁ। ରହିଲି, ବାଏ।